ଇଆ ସେ ବର୍ଷାନା ରାଧା ମାତାର ଜନ୍ମସ୍ଥାନ। ଆର୍ ଇନର୍ ଲୋକର୍ ମାନଙ୍କର କହିବାର ହିସାବେ, ବିଶ୍ୱାସ ହିସାବେ, ଇଟା ସେ ଜାଗା ଯେନ୍ ଜାଗାରେ କି କୃଷ୍ଣ ମହାପ୍ରଭୁ ବସୁଥିଲେ ତାଙ୍କ। ଇ ଜାଗାରେ ସେ ମଠିଆ ମାନେ ଆନିକରି ଫଟଉଥିଲେ, ତଲେ ଫଟଉଥିଲେ, ହେଥିର୍ ଲାଗି ଇହାଦେ ବି ଇ ଜାଗାରେ ଗୁରସ୍ ସେଣ୍ଡ ହଉଛେ। ଯେନ୍ ଜାଗାରେ କି ରାଧା ମାତା ରୁଷି ଥିଲେ, ମାନ କରିଥିଲେ, ଆରୁ ଯେନ୍ ମାନକେ ଭାଙ୍ଗବାର୍ ଲାଗି, ଯେନ୍ ରୁଷାକେ ମନାବାର୍ ଲାଗି ମହାପ୍ରଭୁ ଯେନ୍ ଜାଗାରେ ଏଇଟା ବୁଝେଇଥିଲେ, ସେଟା ହଉଛେ ଇ ଜାଗା। ଏଟା ସେ ମାନ ମନ୍ଦିର। राधा कुंड जाना है ना हमें? राधा कुंड से ऊपर एक बाईपास गया है। अच्छा। ବର୍ଷାନା 22 କିଲୋମିଟର ଅଛି। 22 କିଲୋମିଟର, 22 କିଲୋମିଟର ଅଛି। ये कौन सी जगह है? राधा कुंड। ये राधा कुंड है। ଏଟା ବର୍ଷାନା ହେ, ଇନ ଗୋବର୍ଦ୍ଧନ 20 କିଲୋମିଟର, ମଥୁରା 41 କିଲୋମିଟର। ମଥୁରାରୁ ବର୍ଷାନା ପାଖାପାଖି 40-41 କିଲୋମିଟର ପଡୁଛେ। ଏଟା ମଥୁରା ଜିଲ୍ଲାର ବର୍ଷାନା ଗାଁ। ଏନେ ରାଧାରାଣୀ ଜନ୍ମ ନେଇଥିଲେ, ଆର୍ ଇନ ତାଙ୍କର ଜନ୍ମସ୍ଥାନ ହେ। ଇନ ତାଙ୍କର ସବୁ କିଛି ଜାଗା ମାନେ ଅଛେ। ଏଟା ବର୍ଷାନା ରାଧାରାଣୀର ଗାଁ। ଇନ ଯେନ୍ଟା କି କହୁଥିଲି, ରାଧାରାଣୀ ଇନ ଜନ୍ମ ହେଇଥିଲେ, ତାଙ୍କର ଜନ୍ମସ୍ଥାନ ଏଟା, ବାସସ୍ଥାନ ଏଟା। ଆଜ୍ ଆମେ ପହଞ୍ଚିଛୁଁ ଇନକେ। ବର୍ଷାନାର କେତେ ବଢ଼ିଆ ବଢ଼ିଆ ଜାଗା ମାନେ। ବର୍ଷାନା ରାଧାଗୁରୁ ଟେମ୍ପଲ, ରାଧାରାଣୀ ମନ୍ଦିର। बहुत बड़ी लाइन लगी है। हाँ, सही है बस। କେତେ ଭିଡ଼ ଲାଗିଛନ୍ ଦେଖ। ରାଧାରାନୀର ମନ୍ଦିର ବର୍ଷାନା। ବହୁତ ଭିଡ଼ ଲାଗିଛନ୍। ଦର୍ଶନ କରବାର୍ ଲାଗି ଗେଟ୍ ନାଇଁ ଖୁଲବାର୍। 5 ବଜେ ଦର୍ଶନ ହେବା। राधे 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 बरसाने वाली राधे। श्री राधे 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 बरसाने वाली राधे, राधे राधे बरसाने वाली राधे। କେତେ ସୁନ୍ଦର ପରିବେଶ ହେଇଛେ, କେନ୍ତା ପ୍ରାକୃତିକ ସୌନ୍ଦର୍ଯ୍ୟ କେତେ ସୁନ୍ଦର ଅଛେ। ଭାଞ୍ଜା, ଭାଞ୍ଜା, ଫନି ଭାଞ୍ଜା। राधे राधे। भांजा, बोलो राधे राधे। राधे राधे। ବର୍ଷାନା ରାଧାରାନୀର ମନ୍ଦିରର ଗୁଟେ ବାଇପାସ୍ ରୋଡଟେ ଉପରେ ଉପରେ ଅଛେ, ଆଉ ଗୁଟେ ଜାଗାକେ, ବହୁତ ସୁନ୍ଦର ଜାଗାକେ, ମାନେ ପାହାଡ଼ ଉପରେ ଉପରେ ଯିବାର ପଡ଼୍ସି ଯାତ୍ରୀ। ଆସବେ, ଜାଗା ମାନେ ଦେଖି ପାରବେ, ବହୁତ ଭଲ ଲାଗୁଛେ। ଭଞ୍ଜା, बता तो कैसा लग रहा है? बहुत बढ़िया। बहुत बढ़िया। बोलो राधे राधे। राधे राधे। ଆର୍ ବି ଏନ୍ତା ବହୁତ ବହୁତ ଭଲ୍ ଭଲ୍ ଜାଗା ମାନେ ଅଛେ। ଆଉ ଆଗକେ ଆର୍ ବି ଯେତେ ପାରମି ଚେଷ୍ଟା କରମି ଆପଣମାନଙ୍କୁ ଦେଖାବାର୍ ଲାଗି। ଆଉ ଦେଖିବେ। पहाड़ दिखा दो, देखो। पहाड़ दिखा, ये रहा पहाड़। फानी भांजा, कहाँ कहाँ जा रहे हो? वो सब क्या है? राधा रानी के सब मंदिर है ये? हाँ। हाँ? हाँ। बहुत अच्छा, बहुत बढ़िया। हाँ। ପ୍ରାକୃତିକ ଦୃଶ୍ୟ ମାନେ ବହୁତ ବଢ଼ିଆ ଅଛି। ନେଚୁରାଲ ଅଛି। ଇ ଜାଗାରେ ରାଧା ରାନୀ ଜନ୍ମ ହେଇଛନ୍। ହଁ। ଆର୍ ବି ଯେତେ ବି ଖେଲା ଲିଲା କରୁଛନ୍, ଖେଲା ବୁଲା କରୁଛନ୍, ଇ ଜାଗାରେ ସଖୀ ମାନଙ୍କ ସାଙ୍ଗେ ଯେନ୍ ଯାହା ବି କାମ କରୁଛନ୍, ଯେତେ ବି ଲୀଳା ଅଛେ ତାକର୍ ଇ ଜାଗାରେ ହେଇଛେ। ଆର୍ ଆଗକେ ବି ଆର୍ ବହୁତ ଜାଗା ଅଛି। भांजा, हमारे बात थोड़ी थोड़ी समझ में आ रही है? हाँ। हाँ? कितना? बोलो, क्या क्या सीख रहे हो? तुम बहुत सारी सीख रहे हो। क्या तुम कुछ बोल सकते हो हमारे लैंग्वेज, हमारे भाषा में? हैं? हाँ। कुछ, कुछ भी। नहीं। बोलो कुछ। अभी मुझे आती नहीं है। ଖାଏମି, ଯିମି, ଆଏମି। ଆମେ ହେନକେ ଯିମା, ଯିମା। हाँ, ନୁନ୍। ଯିମା, ନୁନ୍, ହଁ, ନୁନି ବୋଲ। ନୁନି। ହଁ, ନୁନି, ନୁନି ବୋଲେ ଆମର୍ ଝିଅମାନଙ୍କୁ ଯେନ୍ କହେସନ୍ ନୁନି, ସେଟା ଶିଖିଛନ୍। ଆଉ ଯିମା ବୋଲେ, ହେନକେ ଯିମା। ଯିମା? ହେନକେ ଯିମା। ହେନକେ ଯିମା? ହଁ, ଯିମା। यानी कि आगे बढ़ो ना। ହଁ, ବସ୍। ଆର୍ ହେନେ ଖାଏମା। हाँ, खाना मतलब खाना खाना? ହଁ, ହେନ ଖାଏମା। ଖାମା। କହ, ହେନ ଖାଏମା। हाँ, ଖାମା। ହଁ, ବସ୍। ହଁ, ନାଇଁ। କୁଶଲ ବିହାରୀ ମହାରାଜ। କୁଶଲ ବିହାରୀ ମହାରାଜଙ୍କର ମନ୍ଦିର ଏଟା। ମାନ ମନ୍ଦିର, ମାନଗଡ଼, ବରସାନା। ମନ୍ଦିର, ମନ୍ଦିର। ମାନ ମନ୍ଦିର। ଆରଟା ଥିବା ଯେ ଘିଚି ଦେବା। ଆରେ ଖୁଲୁଥିଲା, ଦେଖିଥିଲେ, ଖୁଲୁଥିଲା। ଲଗାବା ଯେତେ। अरे बाबा, ते मौज कर दी भाई, तूने तो पानी। ଇଟା ସେ ମାନ ମନ୍ଦିର, ଯେନ୍ ଜାଗାରେ କି ରାଧା ମାତା ରୁଷିଥିଲେ, ମାନ କରିଥିଲେ, ଆରୁ ଯେନ୍ ମାନକେ ଭାଙ୍ଗବାର୍ ଲାଗି, ଯେନ୍ ରୁଷାକେ ମନାବାର୍ ଲାଗି ମହାପ୍ରଭୁ ଯେନ୍ ଜାଗାରେ ଇଟା ବୁଝେଇଥିଲେ, ସେଟା ହଉଛେ ଇ ଜାଗା। ଇଟା ସେ ମାନ ମନ୍ଦିର। ଇଟା ରାଧା ମହଲର ପାଖେ ଏକା ଅଛେ, ଉପରେ ଉପରେ ଆସବାର୍ ପଡ଼୍ସି ଇ ଜାଗାକେ, ଇ ପାହାଡ଼ ଉପରେ ଉପରେ ଆସବାର୍ ପଡ଼୍ସି। ଯେନ୍ ମାନେ ଆସବେ ବରସାନା, ଯେନ୍ ମାନେ ଆସବେ ମାନ ମନ୍ଦିର ଜରୁର ଦେଖବେ। ବରସାନା ଗାଁ କେତେ ଗହଲି ପରିବେଶ ଅଛେ, ତାର ଭିତରେ ଭିତରେ ରାଧାରାନୀ ରହୁଥିଲେ। ଆସଲେ ବି ମନ ଶାନ୍ତି ଲାଗୁଛେ, ବହୁତ ଭଲ୍ ଭଲ୍ ଜାଗା ମାନେ ଅଛେ ଏନେ, ଯେନ୍ ମାନେ କି ଦେଖବାର୍ ଲାଗି ଇଚ୍ଛୁକ ଆସିକରି ଦେଖି ପକାବେ, ବହୁତ ଭଲ୍ ଲାଗବା। ପୁରାତନ ଚୁଆଁ ମାନେ ଅଛେ ଏ ଜାଗାରେ, ଘର ମାନେ ପୁରୁଣା ପୁରୁଣା ଅଛେ। ଇ ଜାଗା ନ ସେ ସାଁକରି କୋର୍, ଯେନ୍ ଜାଗାରେ କି ସାଁକୁର ହେଇକରି ଗୁଟେ ଦୁଇଟା ପାହାଡ଼ ଇଠାନେ ଜୁଟିଛେ। ଆଉ ଇ ଜାଗା, ଇ ବାଟ ଦେଇକରି ଗୋପୀ ମାନେ ତାଙ୍କର ଗୁରସ୍ ବିକି ଆଉଥିଲେ, ରାଧିକା ବି ଆଉଥିଲେ। ଆଉ ସେ ଉପର ଯେନ୍ ପିଣ୍ଡି ଅଛେ, ସେ ଜାଗାରେ କୃଷ୍ଣ ମହାପ୍ରଭୁ ବସିକି ଦେଖୁଥିଲେ ଦୁରିଆରୁ, କେତେ ଦୂର ଆଇଲେ ନ ଦହି ବିକି ଆସଲେ ଦହି ଚୁରାମୁ ବୋଲିକରି ତାଙ୍କ ସଖା ମାନଙ୍କର ସାଙ୍ଗେ। ଆଉ ଇ ଗଲି ବାଟରୁ ଯେତେବେଲେ ରାଧିକା ତାଙ୍କ ସଖୀ ମାନଙ୍କର ସାଙ୍ଗେ ଆଏସନ୍, ସେ ଜାଗାରେ ଦହି ଚୁରେଇଛନ୍, ଭାଙ୍ଗିଛନ୍ ବି ବହୁତ। ଆଉ ଇ ଜାଗାରେ ଏବେ ବି ଦହି ଦହି ଗୁରସ୍ ଗୁରସ୍ ସେଣ୍ଟ ହେସି, ତାହେଲେ ଇ ଜାଗାକେ ହେଥିର୍ ଚିହ୍ନା ଦେଇ ଦିଆ ହେଇଛେ। हालात क्या। ଆସ। ଇ ଜାଗାରେ ଗୋପୀ ମାନେ ଗୁରସ୍ ନଉଥିଲେ। ସେ ବର୍ଷାନା, ରାଧା ମାତାର ଜନ୍ମସ୍ଥାନ। ଆର୍ ଇନର୍ ଲୋକର୍ ମାନଙ୍କର କହିବାର ହିସାବେ, ବିଶ୍ୱାସ ହିସାବେ, ଇଟା ସେ ଜାଗା ଯେନ୍ ଜାଗାରେ କି କୃଷ୍ଣ ମହାପ୍ରଭୁ ବସୁଥିଲେ ତାଙ୍କର ସଖା ମାନଙ୍କର ସାଙ୍ଗେ, ରାଧିକାର ଗୋପୀ ମାନଙ୍କର ଶଙ୍କର ମଠିଆ ଭାଙ୍ଗୁଥିଲେ, ତାଙ୍କର ଦହି ଚୁରେଇକରି ଖାଉଥିଲେ। ଆଉ ଇ ଜାଗାରେ ବସବାର କାରଣ ହେଲା, ଦୁରିଆରୁ ଯେତେବେଲେ ଦହି ବିକି ଆସୁଛନ୍ ସଖୀମାନେ, ରାଧା ଗୋପୀମାନେ ଲାଗୁଛନ୍, ଦୁରିଆରୁ ଦେଖିପାରମୁ ବୋଲିକରି ଇ ଜାଗାରେ ବସିଥିସନ୍। ଇଟା ସେ ଜାଗାକେ ସୁର୍ କରବାର୍ ଲାଗି ଇ ଜାଗାରେ ପିଣ୍ଡିଟେ ବନା ହେଇଛେ। ଆଉ ହେରା ସେ ଗଲି, ଯେନ୍ ଗଲିରେ କି ଦୁଇଟା ମନ୍ଦିରର, ଦୁଇଟା ପାହାଡ଼ର ଭିତରୁ କରି ଦହି ବିକି ଯାଉଥିଲେ। ଆଉ ଇ ପାହାଡ଼ର ଉପରୁ ଥାଇକରି କୃଷ୍ଣ ମହାପ୍ରଭୁ ତାଙ୍କର ସଖା ମାନଙ୍କର ସାଙ୍ଗେ ଦହିକେ ଛଡ଼େଇ ଆଣୁଥିଲେ ଆଉ କେତେ ମଠିଆ ଭାଙ୍ଗୁଥିଲେ ବି ଇ ଜାଗାରେ। ତ ହେଥିର୍ଲାଗି ଇ ଜାଗାରେ ଏବେ ବି ଦହି ଦହି ସେଣ୍ଟ ହଉଛେ, ତାର ଗୁରସ୍ ଗୁରସ୍ ସେଣ୍ଟ ହଉଛେ ତାର। ଆପଣମାନେ ଯେବେ ବି ଆସବେ, ଇ ଜାଗାକେ ଦେଖିପାରବେ, ଶୁଙ୍ଘି ବି ପାରବେ। ଆଉ ଇ ଜାଗାରେ ଗୁଟେ ସପ୍ତଫେଣୀ ନାଗର ଚିତ୍ର ଅଛେ ପଥରରେ ଏକା। ଆଉ ମହାପ୍ରଭୁଙ୍କର ପାହାଚିହ୍ନା ବି ଏଠାନେ ଅଛେ, ମୁଇଁ ଆପଣମାନଙ୍କୁ ଦେଖାମି। ଇଟା ସେ ନାଗ ସାପ୍, ଯେନ୍ଟା କି ଇନ ପୂଜା ପାଠ ବି କରାହେସି ଇ ଜାଗାରେ। ଆଉ ଇନ ଲୋକମାନଙ୍କର କହେବାର ହିସାବେ, ଇନେ ମହାପ୍ରଭୁଙ୍କର ପାହାଚିହ୍ନାଟେ ବି ଅଛେ। ଆଗେ ମୁଇଁ ଆପଣଙ୍କୁ ଦେଖାମି। ଇ ଜାଗାରେ ହୋଲି ଖେଲା ହେସି। कृष्ण हस्त चिन्ह लिखा हुआ है और ଇନେ ମହାପ୍ରଭୁଙ୍କର ହାତ ଚିହ୍ନା ଅଛେ, ଇଟା ଜଣା ପଡ଼ବା ବୋଲିକରି ଗୁଟେ ଚିହ୍ନା ବି ଦିଆ ହେଇଛେ। ଆଉ ଏ ମହାପ୍ରଭୁଙ୍କର ଲୀଳା ଖେଲା ଏଠାନେ ବହୁତ ଟେ ଦେଖବାର୍ କେ ମିଲସି। କହରୁଛେ? ହେଁ? କେନେ ଗୁରସ୍ ଗୁରସ୍ କହରିସି ଏଠାନେ। ଇ ଜାଗାରେ ସେ ମଠିଆ ମାନେ ଆନିକରି ଫଟଉଥିଲେ, ତଲେ ଫଟଉଥିଲେ, ହେଥିର୍ ଲାଗି ଇହାଦେ ବି ଇ ଜାଗାରେ ଗୁରସ୍ ସେଣ୍ଟ ହଉଛେ ତାର। ଇଟା ଆସିଥିଲୁ ଆମେ ବର୍ଷାନା ଆର୍ ସାଁକରୀଖୋଲ, ଯେନ୍ ଜାଗାରେ କି ରାଧା ମାତା ଜନ୍ମ ହେଇଥିଲେ, ଯେନ୍ ଜାଗାରେ ରହୁଥିଲେ ତାଙ୍କର ନିଜର ଗାଁ। ବହୁତ ଜାଗା ଦେଖିବାକୁ ଭଲ ଲାଗଲା, ଯେନ୍ମାନେ ଦେଖବାର୍ ଲାଗି ଚାହିଁବେ ନିଶ୍ଚିତ ଭାବେ ଇ ଜାଗାକେ ଆସବେ। ବର୍ଷାନା ଯଦି ଆସବେ ବୋଲେ ସାଁକରୀଖୋଲ ନିଶ୍ଚିତ ଭାବେ ଦେଖିବେ। ସେ ଜାଗାରେ ମହାପ୍ରଭୁ ଦହି ଫଟଉଥିଲେ, ମଠିଆ ଲୁଟଉଥିଲେ, ସେନ ତାଙ୍କର ସଖାମାନଙ୍କର ସାଙ୍ଗେ ସେ ଜାଗାକେ ଗାଏ ଚରେଇ ଆସିକରି ସେ ଜାଗାରେ ସବୁ ଦହି ଫହି ଫଟଉଥିଲେ। ଭାଇମାନେ ବି ଆସିଲେ ନିଶ୍ଚିତ ଭାବେ ଦେଖିପାରବ, ପ୍ରତ୍ୟକ୍ଷ ଭାବରେ ସେ ଜାଗାରେ ଏବେ ବି ଗୁରସ୍ ଗୁରସ୍ କହରୁଛେ ତାର, ଦହି ଫହି କହରୁଛେ ତାର। ଏନ ନାଗଫେଣୀର ଗୁଟେ ଚିହ୍ନାଟେ ଅଛେ, ଆରୁ ମହାପ୍ରଭୁଙ୍କର ହାତ ଚିହ୍ନାଟେ ବି ଅଛେ। ଯେନ୍ ମାନେ ଆସବେ ଜରୁର ଦେଖିକରି ଯିବେ। ଆଉ प्रशांत को देना मुझे। हाँ। फोन चलाने। हाँ। हाँ, पर मुझे ना डाउनलोड करना। ଆର୍ ବର୍ଷାନା ଆର୍ ସାଁକରୀଖୋଲର ଭିଡିଓ କେନ୍ତା ଲାଗଲା, ମତାମତ ବି ଜରୁର କହେବେ। ଆଉ ଆମେ ଫିର୍ ଅଲଗା ଆଡ଼େ ଯାଉଛୁଁ, ଆର୍ ସେ ଜାଗାକେ ଗଲେ ମୁଇଁ ଆପଣଙ୍କୁ ଫେର୍ ଦେଖାମି। ଉତ୍ତରପ୍ରଦେଶ ଯେନ୍ ମାନେ ଆସବେ, ଇ ସବୁ ଜାଗା ମାନେ ଦେଖବେ।